ଦେଖ, କେତେ ଜଗେଇଛନ୍ ସୁରଷୋଁ ଯେ। ଏତେ ବଢ଼ିଆ ସୁରଷୋଁ ଚାଷ୍। ଓହୋ ହୋ ହୋ। ନି କନ ଫୁଟୁଛେ ଇଟା ଗୁଟେ ଗୁଟେ ଫୁଲ୍ ଇଟା। ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ଇଟା ଦେଖୁନ୍, ଇଟା ସକାଲର୍ ଭିଡିଓ ଏ। ଆଉ ଇଟା ଦେଖୁନ୍, ଇଟା ଆମର୍ ବାଏର୍, ମୋର୍ ଝିଅ ଘରେ ଜଗେଇଛନ୍ ଇଟା ପାତଲଘଣ୍ଟା, ବାଇଗନ୍, ଗୁଆଁରସେମି, କୁବି, ଇଟା ସବୁ ଚାଷ୍ କରିଛନ୍ ଟିକେ ଟିକେ ଖାଏବାର୍ ଲାଗି କହୁନ୍। ଆଉ ଧନିଆ ପତର୍ ବି ଜଗେଇଛନ୍। ଇଟା ଦେଖୁନ୍, ଇଟା କୁକୁରାମାନେ ଖାଇଦେସନ୍ ଗଛ୍ ପତର୍ କେ ବୋଲେ ହେଟା ଜାଲି ଦେଇଛନ୍ ଆଉ ଘୁରିଛନ୍, ଆଉ ହେଟା ତାଙ୍କର୍ ଛେଲ୍ ଗୁଟେ ବି ଆନିଛନ୍। ଆଉ ଇଟା ଦେଖୁନ୍, ଇଟା ହଲ୍ଦି ଜଗେଇଛନ୍। ସେନୁ ଇଟା ଗୁଟେ ବହୁଲ୍ ଗଛ୍ ଗୁଟେ, ବଡ଼ି ନି ବଡ଼ି ବହୁଲ୍ ଗଛ୍। ଆଉ ଏଟା ସେମି ବି ଗଛ୍ ଜଗେଇଛନ୍। ଆଉ ସେନ ସତ୍ ବଢ଼େଲ୍ ଗଛ୍ ଗୁଟେ ବି ଅଛି, ହେ ଛେଲ୍ ବାନ୍ଧିଛନ୍, ଏଟା ସତ୍ ବଢ଼େଲ୍ ଗଛ୍ ଏ। ଆଉ ଇଟା ଧୁଇଲ୍ ବାଲ୍ ସବୁ ଗଦେଇଛନ୍, ଘର୍ ବି ବନଉଛନ୍ କିନି। ଆଉ ଇଟା ପାୱାର ଟିଲର୍ ଗୁଟେ ବି ତାଙ୍କର୍ ଅଛେ। ଚାଷ୍ କରବାର୍ ଲାଗି ଇଟା ଘିନିଛନ୍, କହୁନ୍ ତ ହେଇଗଲାନ 2 ବରଷ୍ କେତେ ଘିନିଛନ୍ ଯେ। ଆଉ ଇଟା ଦେଖୁନ୍, ଇଟା ଆମର୍ ଗଲି ନେ କା ଇଟା କୁନ୍ଦ୍ରୁ ପୁରା କେତନି କେତେ କୁନ୍ଦ୍ରୁ ପୁରା ଫଲସି ପୁରା, ଦିନେ ଥରେ ତୁଲଲେ ବି ପୁରା ବାହାରବା କେଜି କେଜି କୁନ୍ଦ୍ରୁ ଇଟା ବାହାରୁଛେ ହେ ବହୁ ଘରରେ, ପାଖର୍ ବହୁ ଘରର୍। ବୋଲେ ଇଟା ମତେ ତୁଲବ ନନି, ରାନ୍ଧବ, ତୁଲିକିରି ରାନ୍ଧବ କହିଥାନ୍ତ ବୋଲେ ମୁଇଁ ଦିନେ ଇଟା ତୁଲବି କହି ଇଟା ତୁଲୁଛେଁ କହୁଁ ଭିଡିଓ ବନେଇ ବନେଇ କରି। ଆଉ ଇଟା ଦେଖୁନ୍, ଇଟା ଫୁଲ୍ ଗଛ୍ ଜଗେଇଛେ ମୋର୍ ଝିଅ। କେତେ କୁନ୍ଦ୍ରୁ ପୁରା ତୁଲିଛେଁ ଇଟା, କେଜେ ହେବା ପୁରା। ଇଟା ଦେଖୁନ୍, କୁନ୍ଦ୍ରୁ ପୁରା କେଜେ ନୁ ଉପରେ ପୁରା ବାହାରିଛେ। ଇଟା ତୁଲିଛେଁ ଯେ କହୁନ୍, ଆଉ ବି ବାହାରବା, କିନ୍ତୁ ଇଟା ମୁଇଁ କମ୍ ତୁଲିଛେଁ। ଦୁଇଟା ଗେଣ୍ଡୁ ଫୁଲ୍ ଇଟା ଫୁଟିଛେ। ଦୁଇ ଚାରିଟା ଗଛ୍ ଆନିକରି ଜଗେଇ ଦେଇଥିଲା ମୋର୍ ଝିଅ ବୋଲେ ଫୁଟିଛେ। ଆଉ ସେ ବାବୁ ତ ତୁଲୁଥିସି ଖାଲି ବୋଲେ ସେ ଗେଣ୍ଡୁ ଫୁଲ୍ କେ ଆଡ଼େ ଖେଲୁଥିସି। ଆଉ ଇଟା ବାବୁକେ ବାଏର୍ ଆଡ଼େ ଇଟା ବୁଲଉଛେ। ଆଉ ଇଟା ଦେଖୁନ୍, ଇଟା ସତ୍ ବଢ଼େଲ୍ ଗଛ୍ ଇଟା ଚଢ଼େଇ ବସା କରିଛେ। ଚଢ଼େଇ ବସା କରିଛେ କହିଲେ ଇଟା ମୋର୍ ଦାଦା ଆନିକରି ଇଟା ଦେଇ ଦେଇଛେ ଗଛେ କହୁନ୍, ଚଢ଼େଇ ମାନେ ଆସ୍ବେ କହିକିରି। ଆଉ ଇଟା ଇ ଗଣ ଘରର୍ ବହୁ ଘରେ ଇନେ ରାନ୍ଧସନ୍ ବୋଲେ ଦେଖୁନ୍ ଇଟା। ମୁଇଁ ଇନେ କଥା ଲାଗୁଥିଲି ତାଙ୍କର୍ ସାଙ୍ଗରେ, ଟେଟେଙ୍ଗାଟା ସବୁବେଲେ ଥିସି ହେନେକା। ଆଉ ଇଟା ଦେଖୁନ୍, ଇଟା ଗାଧେଇ ବୁଡ଼ି ସାରିଦେଲିନ। ଆଉ ଏଟା ଆମର୍ ବାଏର୍ ଆଡ଼େ ଯାଇଥିଲି, ଏଟା ବାବୁକେ ବୁଲଉଥିଲି ବୋଲେ ବାବୁକେ ମୋର୍ ଝିଅ ଧରିଛେ କି କାଏଁ ବୋଲେ ଏଟା ମୁଇଁ ଘରକେ ଇଟା ଆସୁଛେଁ। ଆଉ ଇଟା ଦେଖୁନ୍, ଇଟା ମାର୍ ଛତୁଆ ଗୁଣା ଇଟା ଦେଇଛନ୍, ଅଧା ନେଲେନ, ଅଧା ନିହାନିଅତ୍। ଆଉ ଇଟା ମା ଧାନ୍ ବି ଇଟା ଉଷ୍ନେଇଛେ କହୁଁ ଚାଉଲ୍ କରବାର୍ ଲାଗି। ଆଉ ଇଟା ବତର୍ ନିହା କରେ ଇଟା। ରାତିକା ଘାଣ୍ଟି ଦେସି ଏମୁଡ଼ି ସେମୁଡ଼ି, ଆଉ ଇଟା ଫେର୍ ଘେ ସକାଲ୍ ବେଲା ଇଟା ଗଦି ଦେସି। କାଏଁ କି ମାଡ଼ି ହେଇଯିସି ଧାନ୍ଟା ବୋଲେ ସବୁବେଳେ ଧାନ୍ଟା ମାଡ଼ଲେ ବି ଭଲ୍ ନୁହେଁ। ଆଉ ଇଟା ଜୁନା ଧାନ୍ ଏ, ଆର ବର୍ଷର୍ ଧାନ୍ ଏ। ଚାଉଲ୍ କରବା ଇଟା ଜାଡ଼୍ ମାସେ ଚାଉଲ୍ କଲେ ଭଲ୍ ହେସି କିନି ଇଟା କରୁଛେ ଚାଉଲ୍ କରବା କହୁଁ ତ। ଏଇଟା ଧାନ୍ କେ ଦେଖୁନ୍, ମୁଇଁ ଦେଖଲି। ଏଟା ଦେଖୁନ୍, ବାବୁ ଛୁଆ ଶୁଇଛେ, ଆଉ ଛୁଆମାନଙ୍କର୍ ଟା ସକାଲୁ ଜଲ୍ଦି ଉଠିସି ବେଲେ ଫେର୍ ଏଟା 9-10 ବଜକେ ଶୁଇଯିସି ଫେର୍ ଥରେ। ଆଉ ଏଇଟା ଦେଖୁନ୍, ଏଇଟା ଆମେ ଖାନା ପିନା ସବୁ କରି ସାରଲୁନୁ। ଏଇଟା ରଜତ୍ ନିହା ଖାଏ। ଆଉ ଆଜ୍ କାଣା କାଣା ରାନ୍ଧିଥିଲି ଆପଣଙ୍କୁ ଦେଖଉଛେଁ। ଏଇଟା ଭାତ୍ ରାନ୍ଧିଥିଲୁ, ଆଉ ଏଇଟା ରଜତ୍ ନିହା ଖାଏ, ମୁଇଁ ମୋର୍ ମା ଖାଇ ସାରଲୁନୁ। ଆଉ ଏଇଟା ଦାଏଲ୍, ମାନେ ଡାଲମା, ଖଡ଼ା, ଆଲୁ ଦେଇକି ରାନ୍ଧିଥାଏ ମୋର୍ ମା। ଆଉ ଏଇଟା ମୂଲା ଶାଗ୍ ରାନ୍ଧିଥିଲି କହୁନ୍। ଆଉ କାଣା ତୁନ୍ ଶାଗ୍ ଖାଏବ। ଆଉ ଏଇଟା ଦେଖୁନ୍, ଏଇଟା ବାବୁ ଛୁଆ କେନ୍ତା ଖେଲୁଛେ ଯେ, ମୋର୍ ଝିଅର୍ ନାତି। ଆନ୍ ଗୁଟେ ଖାଏମା ନା। ଆନ୍। ଫାଡ଼, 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 ଫାଡ଼। ଫାଡ଼ି ଦିଅ କହୁଛି। ତାପରେ ତାର୍ ଗାଡ଼ି ଗୁଟେ ନେଇଛେ। ଆଉ ଇଟା ବାବୁ ଛୁଆଟା ଚକୋଲେଟ୍ ଖାଉଥିଲା ବେଲେ ମତେ ଗୁଟେ ଦେଲା। ଭାଇ ବାବୁକେ ଦେବି କହେଲା, ହେଟା ଦେସି, ବଢ଼ିଆ କଥା ଲାଗ୍ସି। ଆଉ ଇଟା ଦେଖୁନ୍, ଇଟା ମୋର୍ ଝିଅ ଘରର୍ ଗଞ୍ଜା, ପୁରା ବଡ଼େଇ ନି ବଡ଼େଇ ଗଞ୍ଜା ଏ, ପୁରା ବୁଢ଼ା ହେଇଗଲାନ କହୁନ୍। ଇଟା ବାବା ଛାଣି ଦେଇଛନ୍, ଇଟା ବହୁତ୍ ଦିନ୍ ହେଲାନ ଛାଣିଛନ୍ ଯେ। ଆଉ ଆଘନୁ ଗୁଟେ ଥିଲା ଲାଲ୍ କଲର୍‌ର ଗଞ୍ଜା, ଏନ୍ତା ବଡ଼େଇଟା, ହେଟା ବି ବାବା ଛାଣିଥିଲେ। ଆଉ ଇଟା ହେ ବାବୁ ଛୁଆ ଇଥି ଘୁଡ଼ା ବଜ୍ ଦେସି ହେ କୁକୁରାଥି। କାଣା କାଣା ଜଗେଇଛନ୍ ଝିଅ ଘରେ ଇଟା? ଇଟା ସେ ଗଏଁଠ୍ କୁବି ଏ, ଗଏଁଠ୍ କୁବି, ଇଟା ମିର୍ଚା, କେତେ ଜଗେଇଛନ୍ ଯେ ନି କହନ। ଆଉ ଇଟା ଦେଖ କେନ୍ତା ଲାଗିଛେ ଝୁଡ଼କେଲ୍। ଝୁଡ଼କେଲ୍‌କେ କ୍ରସ୍ କରିକିରି ଯିମା ଆମେ ଏଖେନ୍। ସେର୍ସୋ ଜଗେଇଛନ୍। ସୋରଷୋ କେନ୍ତା ଫୁଟିଛେ ଦେଖ ଫୁଲ୍। ଓହୋ। ଦେଖ, କେତେ ଜଗେଇଛନ୍ ସୋରଷୋ ଯେ। ଏତେ ବଢ଼ିଆ ସୋରଷୋ ଚାଷ୍। ଓହୋ ହୋ ହୋ। ନି କନ ଫୁଟୁଛେ ଇଟା ଗୁଟେ ଗୁଟେ ଫୁଲ୍ ଇଟା। ଗୁଟେ ଗୁଟେ ଫୁଟଲା ନ, ଗୁଟେ ଗୁଟେ ନିହା ଫୁଟେ ହେଟା। ତାର ଯାଉଛେ ଦେଖ। କେଭେନୁ ଜଗେଇଛେ ଯେ ଫୁଟି ସାରଲାନ ଫୁଲ୍। ଗାନ୍ଧୀଟା ଜଗେଇଛେ। ସେ ଦିଟା ଇ ସାଇଡ୍‌ଟା, ଇଟା ଆଗ ଜଗେଇଛନ୍, ସେଟା ପଛେ ଜଗେଇଛନ୍। ଆଉ ଇଟା ଦେଖୁନ୍, ମୁଇଁ ଇଟା ସୋରଷୋ ବାରିକେ ଆଇଛେଁ, ଆଉ ଇଟା ଭିଡିଓ କରୁଛେଁ। ଆଉ ଆଜ୍ ନି ମତେ ବହୁତ୍ ଥଣ୍ଡା ଲାଗୁଥାଏ ବୋଲେ ଇଟା ଶାଲ୍‌କେ ଭିଡ଼ିଛେଁ। ଇଟା କେତେ 3 ବଜେ, 4 କି 5 ବଜି ଥିଲାନ ଇଟା ଆଇଥିଲି ବୋଲେ ଥଣ୍ଡା ଲାଗୁଥିଲା ବୋଲେ ଇଟା ଶାଲ୍‌କେ ଉଢ଼ିଛେଁ। ଆଉ ଆମର୍ ଇ ସାଇଡ୍ ଆଡ଼େ ବହୁତ୍ ଥଣ୍ଡା ଲାଗୁଛେ। ଆମର୍ ଖଲିଆମାଲ୍‌ନେ ଟିକେ ଥଣ୍ଡା ଏତେ ନି ଲାଗେ। ଇଟା 2-4 ଦିନ୍ ହେଲାନ ଦେଖିଯିବି ସୋରଷୋ ବାରିକେ କହୁଥିଲି, କିନ୍ତୁ ଇଟା ଦେଖି ଯାଇଥିଲି। ଆଉ ଇଟା ଗୁଟେ ଦେଖୁନ୍, ଇଟା କେଉଁଟ୍ ଘର୍ ଦାଦା ଗୁଟେ ଇଟା ସେଆଡ଼େ ଇ ସାଇଡ୍ ଆଡ଼େ ଇଟା ଗହମ୍ ଜଗେଇଛେ, ଆଉ ଇଟା ସୂର୍ଯ୍ୟମୁଖୀ ବି ଜଗେଇଛେ ପରେ, ଟିକେ ଟିକେ ଆଁକାରଲାନ। ଆଉ ଏଇଟା ଦେଖୁନ୍, ଏଇଟା ମହୁଲ ଗଛ୍ ଉପରେ ହିଁ ପିପେଲ୍ ଗଛ୍ ଟା ଆଁକରିଛେ ଆଉ ସେ କିଲିଟା ହେଇଗଲାନ। ଆଉ ଏଇଟା ଦେଖୁନ୍, ଏଇଟା ପରୀ ଘରର୍ ବାଏର୍ ଦି ପରୀ, ପ୍ରିୟା ଆଉ ରିୟାଂଶୀ କରି ଇଟା କାଞ୍ଚି କୁଡ଼ା ଖେଲୁଛନ୍ ଛୁଆମାନେ। ଇଟା କେତେବେଲେ, 4 ବଜିଆ କେତେବେଲେ ଖେଲୁଥାନ୍, ଛୁଟି ହେଇକିରି ଆଇଲେ ଇସ୍କୁଲନୁ। ଆଉ ଏଇଟା ଦେଖୁନ୍, ଏଇଟା ଆମର୍ କଦେଲ୍ ଏଇଟା ପକେଇ ଫଲିଛେ। କେତେଟା, ତିନିଟା କି ଚାରିଟା ଘେରା ଫଲିଛେ କୁହନ୍ତି ଇଟା। ଆଉ ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରିଦେବେ ଆଉ ଚ୍ୟାନେଲ୍‌କେ ଯେନ୍‌ମାନେ ନୂଆ କରି ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ନିଜର୍ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର୍ ସାଙ୍ଗେ ସେୟାର କରିଦେବେ।